ନିଜର ଚିନ୍ତା ନିଜେ କରବାର କଥା ରେ ପିଲା। ହେଁ? ବେଶ। ଆର୍ ଗୁଟେ କହିଛନ୍, କାଣା ଜାନିଛୁ କି ନାଇଁ? କାଁ ବୋଲଛନ୍? ବାବୁରେ। ହଁ, ହଁ। ଚାଲ୍ ଯିମା। ଚାଲ୍। ହରି ହେ ଦୂତିକା ମୁଖରୁ ଶୁଣି ଅଚ୍ୟୁତ, ଆହା ମଦନ ଜ୍ୱାଳାରେ ତନୁ ଆରତ। ଦୂତିକା ମୁଖରୁ ଶୁଣି ଅଚ୍ୟୁତ, ମଦନ ଜ୍ୱାଳାରେ ତନୁ ଆରତ, ତନୁ ଆରତ। ପଳଙ୍କ ତେଜି ଉଠିଲେ ମୋହନ, ପଳଙ୍କ ତେଜି ଉଠିଲେ ମୋହନ। ଚନ୍ଦ୍ରସେନାପୁରେ କଲେ ଗମନ ଯେ ରାଧା ଶୟନ ମନ୍ଦିରେ। ଆର୍ ଦ୍ୱାରେ ପରବେଶ ହୋଇ ହୃଷୀକେଶ ନାରାୟଣ ଦୀନବନ୍ଧୁ ହେ। ହରି କବାଟରେ ଦେଲେ କର ଦୀନବନ୍ଧୁ ହେ। ସଖା। ହଁ, ହଁ। ଖାଲି ସମ୍ବଲପୁରୀ ଯଦି ଆଜ୍ଞା ଶୁନବାର ଥିଲା ବୋଇଲେ ଆପଣ ଗୁଟେ ଅର୍କେଷ୍ଟ୍ରା ପାର୍ଟି ଆନିକିରି ଇନେ ଦେଖବାର କଥା, ବୁଝଲେ କି ନି? ବାର ବାର ଡିଷ୍ଟର୍ବ ନାଇଁ କରୁନ୍, ଇଚ୍ଛା ଲାଗୁଛେ ବୋଇଲେ ଦେଖୁନ୍, ନହେଲେ ଯାଉନ୍। ବାବୁରେ, ତ ଯିମା ମାଇ ଘରକେ ନାଇଁ କେଁ? ହେଁ? ଇଟା ମାଇ ଘର ଦେଖ, ଦେଖ ତ। ଇଟା ତାକର ଦ୍ୱାର ବନ୍ଦ ବୋ। ହେନ୍ତା? ମାଇ ଗୋ। ହୋ ଗୋ ମାଇ। ମୁଇଁ ତୁମର ଭଞ୍ଜା ଆସିଛେଁ ଗୋ ମାଇ। କବାଟ ଟିକେ ଖୋଲ ଗୋ ମାଇ। ନେ ରେ ବୁଆ। ନାଇଁ ଖୋଲବା। ହେଲେ କାଣା କହିଛନ୍ ଜାନିଛୁ କି ନାଇଁ? ହଁ, ହଁ। ତୁଇ ନାଇଁ ଯାଇ କେଁ ସାଙ୍ଗେ ପାସରି ଦେଇଛୁ ଯେ? ଏ, ମୁଇଁ? ହେ। ପରଛା ଏବାର ପାସରି ଦେଇଛେଁ। ହେଁ? ହେ! ବାବୁରେ, ହଁ, ହଁ। ମାଇ ଘରେ ଗୁଟେ କଥା ପତ୍ରେ କହି ପଠେଇଛନ୍ ରେ ବେଲା। କାଁ ବୋଲଛନ୍? କାଏଁ ବୋଲିଛନ୍? ହଁ, ହଁ। ଯେ ଚନ୍ଦ୍ର ନି ଥିବା, ସୂର୍ଯ୍ୟ ନି ଥିବା, ହଁ, ହଁ। ଦିନ ନି ଥିବା କି ରାତି ନି ଥିବା, ସେ ସମୟରେ, ହଁ, ହଁ। ହେଁ? ଆସବେ ବୋଲଛନ୍। ସେ ବାବୁକେ କହବ ଆସବେ ବୋଲଛନ୍। ବୁଆ ଗୋ। ତ ବୁଝେଇ ଦେବାକେ ପଡବା ପିଲା। ବେଶ, ବେଶ। ହେଁ? ହଁ, ହଁ। ଆର୍ ପିଣ୍ଡ ଯେ ବ୍ରହ୍ମାଣ୍ଡ ଏକ, ଜାଣନ୍ତି ଜ୍ଞାନୀ ପଣ୍ଡିତ। ପିଣ୍ଡ ଯେ ବ୍ରହ୍ମାଣ୍ଡ ଏକ, ଜାଣନ୍ତି ଜ୍ଞାନୀ ପଣ୍ଡିତ। ଆଚ୍ଛା। ଭୀମ ଭୋଇ ଗ୍ରନ୍ଥରେ ଏ ତଥ୍ୟ ଅଲ ସଂଘାତ। ଶୁଣୁଥ, ଶୁଣୁଥ, ଶୁଣୁଥ ହୋ। ଭୀମ ଭୋଇ ଗ୍ରନ୍ଥରେ ଏ ତଥ୍ୟ ଅଲ ସଂଘାତ। ଶୁଣୁଥ, ଶୁଣୁଥ, ଶୁଣୁଥ ହୋ। ବାବୁରେ, ଆର୍ ଶରୀରେ ଅଛନ୍ତି ଜୀବ ପରମ ଯେବେନି। ଶରୀରେ ଅଛନ୍ତି ଜୀବ ପରମ ଯେବେନି। ଆର୍ ଜୀବଟି କମଳାପର ମଠି ଚକ୍ରପାଣି। ଜୀବଟି କମଳାପର ମଠି ଚକ୍ରପାଣି। ଆର୍ ପରମକୁ କଜେ ଜୀବ, ଜୀବକୁ ପରମ ନ ପାଇ। ଜୀବ ପଳାଏ ଶରୀର ଛାଡ଼ିଣୁ। ପିଣ୍ଡରୁ ଜୀବ ଗଲେ ତବେ ନୟନ ମୁଦ୍ରିତ। କେତେ କୃଷ୍ଣ, କେତେ କୃଷ୍ଣ ତୁଇ, କେତେ କୃଷ୍ଣ ତୁଇ? କା କୃଷ୍ଣ ତୁଇ? ତୁଇ ତ କେତେ କୃଷ୍ଣ ତୁଇ? ତୁଇ ତ ଗାବୁ, ତୁଇ ସାର୍ କାଁ ଦିଛେ? କା ଡିଷ୍ଟର୍ବ କରୁଛେ? କା ଡିଷ୍ଟର୍ବ ହେଲା? କା ଡିଷ୍ଟର୍ବ ହେଲା? ଆରେ।